ତ ଆଜ୍ଞା ମାନେ ନମସ୍କାର, ମୋର୍ ନାଁ ହଉଛେ ପିଣ୍ଟୁ ଆଉ ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଭ୍ଲଗ। ତ ଆଜ୍ଞା ମାନେ, ଏବେ ଆମେ ଅଛୁ ମୁମ୍ବାଇରେ, ୱାଡାଲା 5 ଗାର୍ଡେନରେ ଏବେ ଆମେ ଅଛୁ। ଆଉ ଇନରୁ ଏବେ ଗୋଟେ ଟ୍ୟାକ୍ସିରେ ଅଛୁ। ତ ଇ ଟ୍ୟାକ୍ସିରେ ବସିକିନା ଏବେ ଡାଇରେକ୍ଟ ଆମେ ଯାଉଛୁ ଚର୍ଚ୍ଚ ଗେଟ୍, ଯେନ୍ଟା କି ଇଣ୍ଡିଆ ଗେଟ୍ ବି କହେସନ୍ ବହୁତ ଲୋକ୍। ତ ସେନେ ଯାଉଛୁ ଆମେ। ଆଉ ମୁଇଁ ଏତ୍କି ଦିନ ହେଲା ଭ୍ଲଗ ନାଇଁ ବନଉଥି, 15 ଦିନ ପ୍ଲସ୍ ହେଇଗଲା, କେନ୍ଥିର୍ ଲାଗି କି ହେନ୍ତା ଏକା ଟିକେ ପ୍ରୋବ୍ଲେମ୍ ଚାଲିଥିଲା। ଆଉ ଇ ଭ୍ଲଗରେ ଆପଣମାନକେ ମୁଇଁ କେନ୍ଥିର୍ ଲାଗି ଭ୍ଲଗ ନାଇଁ ବନଉଥି, ଏବେ ମୁମ୍ବାଇରେ ମୁଇଁ ରହେବାକେ ବି ଯାଉଛେଁ, ଆଉ ଏବେ ଘର୍ ତ ନାଇଁ ଯାଏଁ। ତ ବହୁତ ମଜା ଆସ୍ବା ଆପଣମାନକେ ଶୁଣବା ଲାଗି ସବୁ କିଛି। ଆଉ ଅଙ୍କଲ ଆମର୍ ସାଙ୍ଗେ ଯିବା। ତ ଟ୍ୟାକ୍ସିରେ ଏବେ ଅଛୁ, ତ ଇନରୁ ଏବେ ବାହାରୁଛୁ। ତ ଚାଲ, ବହୁତ ମଜା ଲାଗ୍ବା। ଭ୍ଲଗ ଏବେ ଏକା ଲାଇକ୍ କରନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରନ୍। ତ ଜଲଦି ଜଲଦି ଯିମା ଆଉ ସେନେ ଗଲେ ଭେଟ୍ ହେମା। ତ ଏବେ ଗୋଟେ ଆମେ ବ୍ରିଜ୍ ପାଖେ ଅଛୁ, ଆଉ ଇନେ ଟ୍ରାଫିକ୍ ଅଛେ ବହୁତ ଜ୍ୟାଦା, ତ ସେଥିଲାଗି ସେ ବି ଯାଇଛୁ। ଆଉ ମୁମ୍ବାଇରେ କିଛି ନାଇଁ ଅଙ୍କଲ, मुंबई में बहुत ज़्यादा मतलब ट्रैफिक ही है ना, बहुत ज़्यादा, मतलब बहुत ज़्यादा। ତ ଅଙ୍କଲ ବି କହୁଛନ୍ ବହୁତ ଜ୍ୟାଦା ଟ୍ରାଫିକ୍ ଏକା ମୁମ୍ବାଇରେ ଅଛେ। ଆପଣମାନକେ ଯଦି ଯେନେ ବି ଯିବାର ଅଛେ ବେଲେ ଅଧା ଘଣ୍ଟା 15 ମିନିଟ୍ ଆଗରୁ ଏକା ବାହାରବାକେ ପଡ଼ବା, ନାହେଲେ ଯେନ୍ ଟ୍ରାଫିକ୍ ଅଛେ ବହୁତ ଜ୍ୟାଦା। ଏବେ ତ ଟିକେ କମ୍ ବି ହେଇଯାଇଛେ, କେନ୍ଥିର୍ ଲାଗି କି କରୋନା ଲାଗି। ତ ରେଡ୍ ଲାଇଟ୍ ଏବେ ବି ଅଛେ, ତା ଗ୍ରୀନ୍ ନି ହେବାର୍। ତ ଏବେ ମୁଇଁ ଆପଣମାନକେ କହୁଛେଁ ଯେ କେନ୍ଥିର୍ ଲାଗି ମୁଇଁ ଭ୍ଲଗ ନି ବନଉଥି। ତ ମୁମ୍ବାଇରେ ଆସିକିନା ଏବେ ମୁଇଁ ଗୋଟେ ହେନ୍ତି ଏକା ପାର୍ଟ ଟାଇମ୍ ଜବ୍ ଗୋଟେ କରୁଛେଁ ଇନେ। ଆଉ ମୁମ୍ବାଇରେ ରହିକିନା ଭ୍ଲଗ ବି ବନାବି ବୋଲଛେଁ, ଆଉ ଇନରୁ ପାର୍ଟ ଟାଇମ୍ ଜବ୍ ବି ଗୋଟେ କରୁଥିବି। ତ ଭାବିଛେଁ କି ଗୋଟେ ଭଲ୍ DSLR ଗୋଟେ ଘିନବି କି ଭଲ୍ ମୋବାଇଲ ଗୋଟେ ଘିନବି, ଆହୁରି ବହୁତ କିଛି ଅଛେ। ତ ଗାଁ ଗହଲିରେ ଆପଣମାନେ ଦେଖବେ, ଏତ୍କି ଜ୍ୟାଦା ଭ୍ଲଗ ନାଇଁ ବନିପାରେ, ଯେତେ ହେଲେ ବି ଭ୍ଲଗ ଭଲସେ ନାଇଁ ବନିପାରେ। ତ ସେଥିର୍ ଲାଗି ଏକା ମୁମ୍ବାଇରେ ଏବେ ମିନିମମ୍ ମ୍ୟାକ୍ସିମମ୍ ବି 3-4 ମାସ ବି ରହେବି କିମ୍ବା 6 ମାସ ବି, କିଛି ଗ୍ୟାରେଣ୍ଟି ନିନେ କେତେ ମାସ ରହେବି, କାଣା ରହେବି। ତ ସେଥିର୍ ଲାଗି ଏକା ଇନେ ଭ୍ଲଗ ବି ବନେଇ ହେବା, ସବୁ କିଛି କରି ହେବା ଇନେ ରହେଲେ। ତ ଇନେ ପାର୍ଟ ଟାଇମ୍ ଜବ୍ ଗୋଟେ ଏବେ କରୁଛେଁ। ଆଉ ଆଜି ଟାଇମ୍ ମିଲଲା ଟିକେ, ଟାଇମ୍ ବାହାର କଲି, ଟାଇମ୍ ତ ନାଇଁ ମିଲେ, ଟାଇମ୍ ବାହାର କରିକିନା ଆଜି ଭ୍ଲଗ ବନେଇ ଯାଉଛେଁ। ଇଟା ଭ୍ଲଗ ବନେଇ ଯାଉଛେଁ। ଆଉ ଇଣ୍ଡିଆ ଗେଟ୍ ବହୁତ ଜ୍ୟାଦା ଯେନ୍ଟା କି ସପନା ଥିଲା ହେନେ ଯିବାଟା, ବୁଲବାଟା, ଦେଖିକିନା ଆସବାଟା, ତ ଯାଉଛୁଁ। ଆଉ ଅଧା ଦୂର ଏମିତି ବି ଆମେ ପହଞ୍ଚି ଗଲୁ ନା, ଆଉ ଟିକେ ଦୂର ଅଛେ ପହଞ୍ଚବା ଲାଗି। ତ ଯିମା, ଷ୍ଟେ ଟ୍ୟୁନ୍। ଅଲରାଇଟ୍, ତ ଆଜ୍ଞା ମାନେ, ଆମେ ପହଞ୍ଚିଛୁ ଇଣ୍ଡିଆ ଗେଟ୍ ପାଖେ। ଆଉ 1 ମିନିଟ୍, ମୋର୍ ପଛ୍ ଆଡ଼େ ଦେଖି ପାରୁଥିବେ, ଇଣ୍ଡିଆ ଗେଟ୍ ଅଛେ। ଆଉ ମୋର୍ ସାଙ୍ଗେ ଅଛନ୍ ଦିଲୀପ ଦା, ଯେନ୍ଟା କି ମତେ ଇନେ ଯେନ୍ ମୁମ୍ବାଇରେ ବୁଲାବାର୍ ଲାଗି ବହୁତ ଜ୍ୟାଦା ହେଲ୍ପ କରୁଛନ୍। ବହୁତ ଜ୍ୟାଦା ଆମେ ବୁଲୁଛୁଁ ଆଉ ବହୁତ ମଜା ଆସୁଛେ, ଯେନ୍ଟା କି ଆମେ ଇଣ୍ଡିଆ ଗେଟ୍ ଏବେ ପହଞ୍ଚି ଯାଇଛୁ ନେ। ଆଉ ଆପଣମାନକେ ମୁଇଁ ଇନର୍ ନଜାରା ଦେଖାସି, ବହୁତ କାଣା କହେବି, ଏକଦମ ଅସମ୍ ଅଛେ। ତ ଆଜ୍ଞା ମାନେ, ଆମର୍ ପଛ୍ ଆଡ଼େ ଅଛେ ଇଟା ଯେନ୍ ଦେଖି ପାରୁଥିବେ, ଇଟା ହେଲା ତାଜ ହୋଟେଲ, ଠିକ୍ ଅଛେ, ଦେଖି ପାରୁଥିବେ। ଆଉ ସେଆଡ଼େ ଅଛେ ଇଣ୍ଡିଆ ଗେଟ୍, ଯେନ୍ଟା କି ହେନେ ପରମିସନ୍ ନେଇନେ ଭିତରକେ ଯିବା ଲାଗି, ବାହାରରୁ ଏକା ଯେନ୍ଟା ଦେଖବାର ଅଛେ ଦେଖ କହୁଛନ୍, ଆଉ ଭିତରେ ଯିବା ଲାଗି ମାନେ ପରମିସନ୍ ଏକା ନାଇଁ, ତ ବେକାର ଲାଗୁଛେ, ସେଥିର୍ ଲାଗି ଏକା। ଆଉ ଇନେ ଅଛେ ଦରିଆ। ତ ଆଜ୍ଞା ମାନେ, ଏବେ ଆମେ ଇନେ ତାଜ ହୋଟେଲ ପାଖେ ଅଛୁ, ଆଉ ଇନେ ଗୋଟେ ଦାଦା କହୁଛନ୍ କି DSLR ରେ ଫଟୋ ଘିଚମୁ, ଫଟୋ ଘିଚମୁ, ଫଟୋ ଘିଚମୁ। ତ ବହୁତ ଜ୍ୟାଦା ମାନେ ଟୁଟା ଫୁଟା ବହୁତ କିଛି ହେଲା। ଆଉ ତାରପରେ ଯାଇକିନା ସେମାନେ 300 ଟଙ୍କା କହୁଥିଲେ 10ଟା ଫଟୋକେ DSLR ର, ତ 100 ଟଙ୍କାରେ ଆମେ ସେମାନକେ ମନେଇଛୁ। ଆଉ साथ में बैठो, साथ में, फिर सिंगल सिंगल लेंगे। ଏବେ ଆମର ଫଟୋ ଖିଚବେ, ତ ଦେଖମା। ଥମ୍ବନେଲ୍ ଲାଗି ଏକା ମୁଇଁ ଖାସ୍ କରି ଖିଚୁଛେ, ନାହେଲେ ନାଇଁ ଖିଚାତି। ଆଉ ଇନେ ଫଟୋ ସୁଟ୍ ଚାଲିଛେ ଦିଲୀପ ଦାର, ଦେଖି ପାରୁଥିବେ, ଫଟୋଗ୍ରାଫର ଦା ଫଟୋ ଖିଚୁଛନ୍। ଏବେ ମୋର୍ ଫଟୋ ସୁଟ୍ ହେବା, ତ ଦିଲୀପ ଦା ଆପଣମାନକେ ଦେଖାବେ। ତ ଆଜ୍ଞା ମାନେ ଦେଖିପାରୁଥିବେ, ଲୁକ୍ ଦେଖିପାରୁଥିବେ, ଖତରନାକ ଦିଶୁଛେ ଏକଦମ। ଆଉ ଇନରୁ ଫ୍ରଣ୍ଟରୁ ମୁଇଁ ଆପଣମାନକେ ଇଣ୍ଡିଆ ଗେଟ୍ ଦେଖଉଛେଁ। ଆଜ୍ଞା ମାନେ, ଇଟା ହେଲା ଫ୍ରଣ୍ଟର ନଜାରା, ଯେନ୍ଟା କି ଇଣ୍ଡିଆ ଗେଟ୍ର ଦେଖିପାରୁଥିବେ ଏକଦମ। ଆଉ ଲକଡାଉନ ଲାଗି ଦେଖିପାରୁଥିବେ, ଇଟା ବାଡ଼ା ମାନେ ଯେନ୍ ହିସାବେ ଲଗେଇ ଦେଇଛନ୍ ଯେ ଦେଖିପାରୁଥିବେ ଖାଲି। ଆଉ ଭିତରେ ଯିବା ଲାଗି କାହାକେ ବି ପରମିସନ୍ ନେଇ ନେ। ନାହେଲେ ଭିତରେ ଯାଇକିନା ଫଟୋ ନେଲେ ଆଉ ବହୁତ ଜ୍ୟାଦା ମଜା ଲାଗତା। ଆଉ ଇନେ ବହୁତ ଗୁଡ଼ା ଫିଲ୍ମ ମାନେ ବନିଛେ। खत्म हो गया। ତ ଫଟୋ ସୁଟ୍ ତ ଚାଲିଛେ, ଆଉ ବହୁତ ଜଲ୍ଦି ଆମର ବି ନ୍ୟୁ DSLR ଆସବା। ନ୍ୟୁ ତ ନେଇ, ସେକେଣ୍ଡ ହ୍ୟାଣ୍ଡ ବି ଗୋଟେ ଘିନବି ଏକା ଘିନବି। ଆଉ ବହୁତ ଜ୍ୟାଦା ରେଟ୍ ନଉଛନ୍ ଇନେ ଫଟୋ କାଢ଼ବାର୍ ଲାଗି। ମାସ୍କ ଫଟୋ ମୁଇଁ ବି ଯିବି କେଁ? ହଁ। ତ ଆଜ୍ଞା ମାନେ, ଏବେ ଯେନ୍ ଫଟୋ ଆମେ କାଢ଼ିଥିଲୁ, ସେ ଫଟୋ ଆମର ମୋବାଇଲରେ ଦେବେ, ତ ସେଟା ଆମେ ଆନି ଯାଉଛୁଁ ଏବେ, ତ ଯିମା। ତ ଆଜ୍ଞା ମାନେ, ଆମେ ଆସିଥିଲୁ ଇଣ୍ଡିଆ ଗେଟ୍, ବୁଲଲୁ, ବହୁତ ମଜା ଲାଗଲା। ଇନେ 1.5-2 ଘଣ୍ଟା ଥିଲୁ। ଆଉ ବ୍ଲଗ୍ ବି ବନାବା ଏତ୍କି ବନାଲି, ସୁଟ୍ କରବା ଏତ୍କି କଲି। ଆଉ ବହୁତ ଲୋକ୍ ମକେ ଇନେ ଦେଖି ନଉଛନ୍, କେଁଥିର୍ ଲାଗି କି ଓଡ଼ିଆରେ କଥା ହଉଛେଁ, ହିନ୍ଦୀରେ କଥା ନି ହେବାର୍, କେନ୍ନରୁ ଗୋଟେ ପଲେଇ ଆସ୍ଲା କହୁଛନ୍। ଲେକିନ୍ ଯେନ୍ନ ସମ୍ବଲପୁରିଆ ଯେନ ଠିଆ ମାହୋଲ ହେନର ଗରମ, ଆଉ ବର୍ଷା ବି ହେଇଛେ ଯେ, ଆଉ ମାସ୍କ ବି ଧରିଛୁଁ। ତ ଦିଲୀପ ଦା, ଇ ବ୍ଲଗ୍‌କେ ଇନେ ଏଣ୍ଡ କରୁଛୁଁ, ଆଉ କେବେ ଗୋଟେ ଆଉରି ବ୍ଲଗ୍ ଭଲଟା ଗୋଟେ ବନାମା। ତ ଆଜ୍ଞା ମାନେ, ଭେଟ ହେମା ନେକ୍ସଟ ଭିଡ଼ିଓରେ, ତେବେ ତକ୍ ଟିଲ୍ then good bye, ଜୟ ମା ସମଲେଇ।